the clouds drift high. Thoughts like breezes. ଏବେ ଆମେ ଯାଉଛୁଁ ଆମର୍ କ୍ୱାର୍ଟରକେ। ଏବେ ଆମର୍ ଛୁଟି ହେଇଗଲା, ତ ଆମେ ବାହାରିଛୁଁ ଏବେ ମୁଇଁ ଆର୍ ମୋର୍ ୱାଇଫ। ତ ମୁଇଁ ସାଇକେଲେ ଯାଉଛେଁ, ତ ମୋର୍ ୱାଇଫ ଚାଲି ଚାଲି ଆସୁଛେ, ଏବେ ତାକେ ବସାମି। ये रहा साइकिल, कैसे बैठ के जा रहे हैं, देख सकते हो। ये हमारा न्यू बाइक पल्सर। ଇଟା ଦେଖୁଛ ଆମର୍ ଗେଟ୍, ଇ ଗେଟ୍ ପାର୍ କଲା ପରେ ଆମର୍ କ୍ୱାର୍ଟର ସିଆଡ଼େ ଆସ୍ବା। ତ ଏବେ ବର୍ତ୍ତମାନ ଆମେ ଯାଉଛୁଁ ମୁଇଁ ଆର୍ ମୋର୍ ୱାଇଫ। ତ ଗେଟ୍ ଢାବା ଯାଇଛେ, ତ ଇଆଡ଼େ ସର୍ଟକଟ୍ ରାସ୍ତା ନେ ଯିବା ପଡ଼ବା। ଗାଇସ୍, ଆମେ ଆମର୍ ଗେଟ୍ ପାରି ଗଲୁନେ। ଏବେ ଦେଖ, ଆମେ ବର୍ତ୍ତମାନ ଆମେ ଦୁଇ ଲୋକ୍ ପୁରା ସାଇକେଲ, ମୋର୍ ୱାଇଫ ସିଆଡ଼େ ବସିଛେ ସାଇକେଲେ, ଆର୍ ମୁଇଁ ଚଲଉଛେଁ। ଇଟା ଆମର୍ ହିରୋ ବାଇକ୍। ଆମେ ଡେଲି ଆସା ଯିଆ କରସୁଁ ଆମର୍ ଇ ସାଇକେଲ ନେଖା, ଆମର୍ ପଲସର ଇଟା। ଇଟାର୍ ନାଁ ପଲସର ଦେଇଛେଁ ମୁଇଁ ନା ଗା, ହଏ କି ନି କହ? ଦେଖ, ଫାଇନାଲି ଇଟା ଆମର୍ ହେରା ଆମର୍ ଗଲି, ଇ ଗଲି ନେ ଆମେ ଯା ଆସ କରସୁଁ। ଇଟା ଆମର୍ ଆଗକେ ଗଲେ ଆମର୍ କ୍ୱାର୍ଟର ଅଛି, ତ ସେ କ୍ୱାର୍ଟର ପାଖାପାଖି ପହଞ୍ଚି ଗଲାନେ। ଇଟା ଏବେ ଆମେ ପହଞ୍ଚିମୁ ଏବେ। ତ ଦେଖି ପାରୁଥିବ, ଇ ଗଲି ନେ ଆମେ ରହିସୁଁ, ଇଟା ହେଲା ଆମର୍ କ୍ୱାର୍ଟର ଅଛି ଭିତରେ। ଏବେ ଏଣ୍ଟ୍ରି କରମୁ ଆମେ। ଦେଖି ପାରୁଥିବ, ମୋର୍ ମା କେ ଜର୍ ଆନୁଛେ, ତ ମୋର୍ ମା ଡ୍ୟୁଟି ନି ଯାଇ ଜର୍ ହେଇଯାଉଛେ। ମୋର୍ ପିଲା କେ ଖୁଏଇ ଦଉଛେ ମୋର୍ ମା ଏବେ। କାଣା ଖାଉଛୁ ଗୋ ମା? କାଁ ଶାଗ ଏଟା ମା? କାଁ ଶାଗ ଗୋ? ମୋର୍ ମାର୍ ମୁହଁ କାନ୍ ଶୁଖି ଶୁଖା ଯାଇଛେ, ଖାନା ପିନା ନି ଖାଇବା ଜି। ଟୁନୁ ମୁଚୁ କେ ଖୋଉଛି। ମୋର୍ ବାପା କେ ବି ଭଲ୍ ନି ଲାଗବା, ମୋର୍ ବାପାର୍ ଦେହ ବି ଠିକ୍ ନାଇଁ ନେ, ତ ମୋର୍ ବାପା ଦେଖ ଆଜି ଡ୍ୟୁଟି ନି ଯିବା। 2 ଦିନ ହେଇଗଲା ଡ୍ୟୁଟି ନି ଯିବା, କାଣା କି ଜର୍ ହେଇଯାଉଛେ, ମୋର୍ ମା କେ ଜର୍ ହେଇଯାଉଛେ, ମୋର୍ ବାପା କେ ବି ଜର୍ ହେଇଯାଉଛେ। ତ ଫାଇନାଲି ଆମେ ଘରକେ ପହଞ୍ଚି ଗଲୁନ ଏଇଟା। ତାପରେ ମୋର୍ ହିରୋଇନ କେ ଦେଖି ପାରୁଥିବ, ମୋର୍ ହିରୋଇନ ଏବେ ଖାନା ବାଢୁଛେ ଆମରଟା। ଏବେ ଖାଇ ଖୁଆଇକିନା ଆମେ ଫେର୍ ବାହାରିମୁ ଆମର୍ ଡ୍ୟୁଟି ଲାଗି। କେତେ ଖରା ହଉଛେ ଯେ ଏତ୍କି ଗରମା ଗରମ ହଉଛେ ଯେ ମା, ଫ୍ୟାନ୍ ଲାଗିକିନା ବି ଫ୍ୟାନ୍ ପୁରା ହାବା ବେଶୀ ନି ଆସବା, ପୁରା ବହୁତ ଗରମ ହଉଛେ। ତ ମୋର୍ ଭାଇ ବି ଫାଇନାଲି ପହଞ୍ଚି ଗଲା। ଆମେ ତିନ୍ ଲୋକ୍ ଆଜି ଡ୍ୟୁଟି ଯାଇଥିନୁ, ମୋର୍ ଭାଇ, ମୁଇଁ, ମୋର୍ ୱାଇଫ। ତ ଚାଲ ଏବେ ଖା ଖୁଇ କର୍ମା, ଫଟାଫଟ ଖା ଖୁଇ କରିକିନା ଆମକେ ଟାଇମ୍ ଟୁ ଟାଇମ୍ ପହଞ୍ଚିବା ଅଛି ଆମର୍ କମ୍ପାନୀକେ। ତ ଏବେ ଖା ଖୁଇ କରିକିନା ଫେର୍ ଥରେ କମ୍ପାନୀ ଯିମା। ଭାତ୍ ଶାଗ୍ କାଡ଼ା କୁଡ଼ି ସରିଗଲା, ଏଇଟା ଏବେ ଖାଇମୁ ତିନ୍ ଲୋକ୍। ମୋର୍ ଭାଇ ବସଲାନେ ସିଆଡ଼େ, ସେ ପାନ୍ ପୁନା ଆନିକିନା ରେଡ଼ି କରିଥିସି ନା ଆଗେ ଆଗେ। ଫାଇନାଲି ଆମରଟା ରେଡ଼ି ହେଇଗଲା। ଏବେ ଖା ଖୁଇ କରିକିନା ସରାନୁ, ଏବେ ଆମେ ଡ୍ୟୁଟି ଲାଗି ବାହାରୁଛୁଁ। ମ୍ୟାକ୍ସିମମ୍ ବି ଆମରଟା 1:23, 1:25 ହେଇଗଲାନେ, ତ ଆମକେ 1:30କେ ପହଞ୍ଚିବା ଥିସି। ତ ମୋର୍ ୱାଇଫ ବି ବାହାରୁଛେ ସିଆଡ଼େ, ଆପରେ ମୁହଁ ମୁହାଁ ଧୁଇ ଧୁଆ ହେଇକିନା। ତ ଦେଖୁଛ, ଆର୍ ପାରେ ଡ୍ୟୁଟି ଯିବା ଲାଗି ବି ଆର୍ ପାରେ ଫ୍ରେଶ୍ ହେଇକିନା ଯାଉଛେ, କାଣା କରବ? ଦେଖୁଛ, ଏଇଟା ଭିଜି ଗଲା ପୁରି। ତ ଆମେ ଯାଉଛୁ ନା, ଏବେ ବାହାରୁଛୁଁ ଡ୍ୟୁଟି ଯିବା ଲାଗି, ଚାଲ। ତ ଫାଇନାଲି ଗାଇସ୍, ଆମେ ମୋର୍ ୱାଇଫ ସଙ୍ଗେ ଏବେ ମୁଇଁ ମୋର୍ ବୁଲେଟ୍ ନେ ଯିମି, ଇହାଦେ ମୋର୍ ପଲସର। ତ ଆମେ ବାହାରୁଛୁଁ ଏବେ ଡ୍ୟୁଟି ଯିବା ଲାଗି। ଏବେ ମୋର୍ ହିରୋଇନ ବସାବା ମୋକେ, ଦେଖ ଏବେ ସେ ବସାବା, ସାଇକେଲ ବସଉଛେ ଏବେ। ବସାବୁ କେଁ? ବସା, ବସା, ଚାଲ ଟିକେ ବସା। ଚାଲ ଯିମା, ଚାଲ ବସମା। ମୁଇଁ ବସମି, ଚାଲ। ଦେଖ କେନ୍ତି ସାଇକେଲ ଚଲାସି ଦେଖ। ବସା, ବସା, ବସା। ତ ଦେଖୁଛ, ଖତରା ସାଇକେଲ ଚଲାସି ମୋର୍ ହିରୋଇନ ବି। ମୋର୍ ହିରୋଇନ ବି ପୁରା ସାଇକେଲ ଚଲେଇ ଜାନଛୁ ତ? ରାଇଡର ତୁଇ, ସାଇକେଲ ରାଇଡର। ହଁ? ହଁ। ଚଲ। ବସ ତ। ତ ଗାଇସ୍, ଚାଲ ଏବେ କମ୍ପାନୀ ଯିମା। ଚାଲୁ ନା, ଦେଖୁଛ, ଯେନ୍ ରାସ୍ତା ନେ ଆସିଥିଲୁ ସେ ରାସ୍ତା ନେ ଯାଉଛୁ। ତ ଏଇଟା ସିଆଡ଼େ ବି କମ୍ପାନୀ ଅଛି, ଲୋକ୍ ଖାଇ ଖୁଆଇ ଆସନ୍ ଇଆଡ଼େ। ତ ଏବେ ଗେଟ୍ ଖୁଲା ଅଛି, ଦେଖୁଛ, ଆମର ଗେଟ୍ ଏବେ ହେତ୍କି ବେଲେ ବନ୍ଦ ଥିଲା, ଏବେ ଖୁଲା ଅଛି। ଆମର ଇ ଏରିଆ ଗୁଟେ ପୁରା ଗାର୍ଡେନ ଭଳିଆ ଲାଗ୍ସି, ଆମର କମ୍ପାନୀ ଯିବା ରାସ୍ତା ଆଡ଼େ ମଜା ଲାଗ୍ସି ପୁରା। ଆରୁ ଛାଇ ଛାଇ ଖରା ଦିନେ ଟିକେ ମସ୍ତ ଇନେ କାସି ଉଷା କିନା ବି ଆମେ ଟିକେ ବିଶ୍ରାମ ନେସୁଁ, ମସ୍ତ ଲାଗ୍ସି ପୁରା ଇନେ ଏରିଆ। ମୌସମ ବି ଭଲ୍ ଲାଗ୍ସି ଇନର୍ଟା, ବେଶୀ ଖରା ବି ନି ହୁଏ କି ବେଶୀ ବର୍ଷା ବି ନି ହୁଏ, ଆର୍ ବେଶୀ ଥଣ୍ଡା ବି ନି ହୁଏ, ମସ୍ତ ପୁରା ଏକଦମ ନର୍ମାଲ। ତ ଦେଖ, ସବୁ ଲୋକ୍ ଯେତ୍କି ବି ଆମର କମ୍ପାନୀରେ ଡ୍ୟୁଟି କରସନ୍, ସବୁ ଯାଉଛନ୍ ଏଇଟା ଖାଇସାରିକିନା। ତ ଆମେ ବି ଯାଉଛୁଁ ଏଇଟା ସାଇକେଲ କେତେ ଗଡ଼ବଡ଼ ଗଡ଼ବଡ଼ କିନା। ଫାଇନାଲି ଆମେ ପହଞ୍ଚି ଗଲୁ ଆମର କମ୍ପାନୀ। ତ ଦେଖୁଛ ସବୁ ଶୁଇଛନ୍ କେନ୍ତା। ତ ଚલો ୟାର, ବାଏ ବାଏ, ଟେକ୍ କେୟାର, ନ୍ୟୁ ବ୍ଲଗ୍‌ରେ ମିଲମା। ଏତ୍କି ଥିଲା ବ୍ଲଗ୍।